ରାଧେ ରାଧେ, ଜୟ ମା ସମଲେଇ। ମୁଇଁ ଦେବସ୍ମିତା ମହାପାତ୍ର ଆଉ ଆପଣମାନଙ୍କୁ ସମକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ତ ଦେଖୁନ୍, ଏଇଟା ଗୋଟେ କେତେ ବଢ଼ିଆ ସୁନ୍ଦର ଦୃଶ୍ୟ ଥିଲା, ଯେନ୍ଟା କି ଖାଲି ଗାଁ ମାନକୁ ହିଁ ଦେଖବାକେ ମିଲବା। ବହୁତ ଖୁସିର ମୋମେଣ୍ଟଟେ ଥିଲା ସେଟା। ଆଉ ସେ ଟାଇମ୍ରେ ନିଜର କଥା, ନିଜର ଛୋଟ ବେଲର କଥା ବି ସବୁ ସୁର୍ ପଡ଼ି ଯାଏସି, ନିଜର ସ୍କୁଲ ଟାଇମ୍ର। ଆଉ ଦେଖୁନ୍, ଏଇଟା ଆମେ ସୁଟିଂ ଲାଗି ବାହାରିଛୁଁ। ନମସ୍କାର, ଜୟ ମା ସମଲେଇ। ମୁଇଁ ଦେବସ୍ମିତା ମହାପାତ୍ର ଆଉ ଆପଣମାନଙ୍କୁ ସମକୁ ମୁଇଁ ମୋର୍ ଆଜିର୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଆଜି ଆମେ ଏଇଟା ଗୋଟେ ଫିଲ୍ମ ସୁଟିଂ କରି ଆଇଛୁଁ ମାଖନ୍ ଖେତ୍କେ। ଆଉ ଏଇଟା ଗୋଟେ ଏଗ୍ରିକଲଚର ସେକ୍ଟର ଉପରେ ଯେନ୍ ସ୍କିମ୍ ମାନେ ସବୁ ବାହାରିଛେ, ସେତାର ଉପରେ ଗୋଟେ ଫିଲ୍ମଟେ ହଉଛେ, ଯେନ୍ଟା କି ଷ୍ଟେଟ୍ ଗଭର୍ନମେଣ୍ଟର ପ୍ରୋଜେକ୍ଟ ଏ। ତ ଆଗକେ ମୁଇଁ ଆପଣମାନଙ୍କୁ ଦେଖାମି, ସବୁ ଦେଖିବେ ମୋର୍ ବ୍ଲଗ୍ରେ। ତ ଚାଲୁନ୍ ଦେଖମା ଆଗକେ କାଣା କାଣା ହଉଛେ ଯେ। ଆମେ ଇଟା ବଲାଙ୍ଗୀରର ଗୁଟେ ଗାଁକେ ସୁଟିଂ କରି ଆସିଛୁଁ। ଆଉ ଦେଖୁନ୍, କେତେ ବଡ଼ ଏରିଆରେ ପୁରା ଏନ ମାଖନ୍ ଚାଷ ହଉଛେ। ଆଉ ସେନ ଚାଷୀମାନେ ବି କହୁଥିଲେ ବହୁତ ବଢ଼ିଆ ଚାଷ ହଉଛେ ବୋଲିକିରି। ଆଉ ଯେହେତୁ ଇଟା ଗୁଟେ ଏଗ୍ରିକଲଚର ସେକ୍ଟର ଉପରେ ଫିଲ୍ମ ହଉଛେ, ତ ଏନ୍ତା ରିକ୍ୱାରମେଣ୍ଟସ୍ ଥିଲା କି ଏନ୍ତା ଗୁଟେ ଖେତ୍କେ ଆସିକି ଏଇଟା ସୁଟିଂ କରବାଟା। ତ ଦେଖୁନ୍, ଏଇଟା ସଥର ଚାଷୀମାନେ ଏଇଟା ମାଖନ୍ ନେଇକି ଯାଉଛନ୍। ଆଜ୍ଞା। ଦେଖିକିରି ହେବା ବେଲେ। ଦେଖୁଛନ୍ ଆଜ୍ଞା, ଏଇଟା ସବୁ ତ ମାଖନ୍ ଚାଷ ହେଇଛେ। ଗୋଲ୍ଡେନ୍ ଦେଖା ଲାଗି। ଭଲ ହେବା। ଆଉ କିଏ ନେଇବା? ଚାଲ, ଗାଡ଼ି ଇନକେ ନେଇ ଆସିଲେ ବେଟର ହେବା। ଦେଖୁନ୍, ଆମେ ଏଇଟା ମାଖନ୍ ଖେତ୍କେ ସୁଟିଂ କରି ଆଇଛୁ। ଦେଖ, କେଡ଼େ କେଡ଼େ ମାଖନ୍, ଦେବସ୍ମିତା। ଦେଖୁନ୍, କେତେ ମାଖନ୍ ଗଦା ହେଇଛେ ପୁରା ଇନ। ଆଉ ବାଟେ ବି ଆହୁରି ପୁରା ବହୁତଟେ ମାଖନ୍ ଗଦା ହେଇଥିଲା। ଆଉ ପୁରା ବହୁତ ବଢ଼ିଆ ଲାଗୁଛେ। ଟିକେ ଖରା ହଉଛେ, ହେଥିଲାଗି ସୁଟିଂ କରବାର୍ ଲାଗି ଟିକେ ବେଶୀ ପ୍ରୋବ୍ଲେମ୍। ମୁଡ୍ ମୁଡା ବୁଲେଇ ଯାଉଛେ। ବହୁତ ଖରା, ପୁରା ବହୁତ ଖରା ହଉଛେ। ଆଉ 2 ଦିନ ତକ୍ ଏତେ ବର୍ଷା ହେଲା ଯେ ସୁଟିଂ ହିଁ କରି ନାଇଁ ପାରିଲୁ। ଆଉ ଆଜି ଏତେ ଖରା ହଉଛେ ଯେ ପୁରା ଖରା ଚେଇଁ ଯାଉଛେ, ବହୁତ ଖରା ହଉଛେ, ବାକି ବହୁତ ବଢ଼ିଆ ଲାଗୁଛେ। ଆଉ ପୁରା ବହୁତ ବଡ଼ ଏରିଆରେ ଖେତ୍ ଅଛେ। ଆର୍ ବହୁତଟେ ଖେତ୍କେ ଯିମା। ପୁରା ଆହୁରି ବହୁତ ସୁଟିଂ କରବାର ଅଛି। ବାପରେ, ସରପଞ୍ଚକେ ଛାଡ଼ି କରି ଛୁ ଦେଖ ଦରେ ବୁଆ। ଏଇଟା ଆମର ସରପଞ୍ଚ ଆଜ୍ଞା। ଆଜ୍ଞା। ବିନା ଇଲେକ୍ସନରେ ସରପଞ୍ଚ। ମୁଇଁ ଟିକେ ଦୁଖୀଟା। ଓ, ଦୁଖୀ ସରପଞ୍ଚ ଆଜ୍ଞା, ଦୁଖୀ ଆତ୍ମା। ସବୁ ସରିଗଲା ମୋର୍ ସୁନା ରୂପା ସବୁ। ଆଉ ଏଇଟା ହଉଛନ୍ ଆମର ସରପଞ୍ଚର ସେକ୍ରେଟାରୀ ମାନେ। ମୋଟା ହଉଛେ ବୋଲି। ଆଉ ଏଇଟା ଗୋଟେ ସେକ୍ରେଟାରୀ, କାଇଁ ନା କି ଜୟ ବିଜୟ। ଚାଷୀ ଘର ମୁଡେ ବୁଇ ନି ଦିତ ନାନୀ। ଜୟ ବିଜୟ। ଜୟ ବିଜୟ। ଯୁଗ ବିଜୟ। ସମାନ। ମୁଇଁ ବି ଖୁସି। ମୁଇଁ ଏଇଟା ମୁଇଁ ମାଖନ ତୁଲି ଯାଇଛେ। ଏଇଟା ଆମର ଆଣ୍ଟି ଆମକୁ ସପୋର୍ଟ ଦେବାର୍ ଲାଗି ଆଇଛନ୍ ଆଉ ଆମର ମେନ୍ ଡିରେକ୍ଟର ବି। ଏଇଟା ଗ୍ରାହକଟେ ଘିନି ଆଇଲେ। ନାଇଁ, ନାଇଁ, ଆଜ୍ଞା। ଆରେ ସେ ଆମ ଗାଡ଼ିଟା ଆସୁଥିବ କି? ଏଇଟା ଗୋଟା ବିକ୍ରି ହଉଛେ, ଓଜନ ଆକାରେ ବି ହଉଛେ। ଟୋଟାଲ ନେଲେ କାଣା କିଲୋ କାଣା ଲାଗ୍ବା? ଏ ପାଖାପାଖି ଏବେ ତ ରେଟ୍ ବଢ଼ିଛେ ବର୍ଷାର ଲାଗି। ଆର୍ ଯେନ୍ 7 ଟଙ୍କା କହୁଥିଲେ, ଏବେ ତ 10 ଟଙ୍କା ବଢ଼ି। ଜହ ତ ଭତା ନେଇ ପାରବା ଲାଗୁଛେ, ଗୁଟେ ନେଇ ଯାଇଥ। ଗୁଟେ ନେଇ। ଗୁଟେ ନେଲେ କାଁ କରବ ହୋ? ଗୁଟେ ନେଲେ କେନେ ହେବା? କେତେ ଜଣ କି ଫ୍ୟାମିଲି ମେମ୍ବର? ଆମର ଗାଡ଼ିରେ ଲୋଡ ହେବା। ହଁ, ଠିକ୍ ଅଛି। ରେଟ୍ଟା ପଡ଼ିଯାଇଥିବ ଆଜ୍ଞା। ରେଟ୍ ଟିକେ ପଡ଼ି, ଠିକ୍ ଅଛି, ରେଟ୍ ପଡ଼ିଯାଇଥିବ। ସରପଞ୍ଚ ମ୍ୟାଡ଼ାମ ଥକି ଗଲେ। ବାପରେ, କି ଖରା। ସାଇଡ୍ ରେ ଅଛି। ହଁ, ତମର ଗାଡ଼ି ଆସଲା ଯେ, ଗାଡ଼ି ପଇସା। ଗାଡ଼ି ଉଠି। ଯାଇଛୁ ନା ଯାଇନୁ? ପାଣି ଆଜ୍ଞା, ଆଜ ତଲକେ, ତଲକେ ସେଟା। ଗୋଟେ ଏଇଟା କେତେ ଫୁଟ? ଏଇଟା ଆମେ ଆଉ ଗୋଟେ ଖେତ୍କେ ଆସିଥିଲୁ, ଯେନ କି ପୁଟଲ ଚାଷ ହଉଥିଲା। ଆହୁରି ବି ବହୁତ ଚାଷ ହଉଥିଲା, ଲେକିନ୍ ପୁଟଲ ଚାଷ ହଉଛେ ତାଙ୍କର ମେନ୍ ଚାଷ। ହଁ, ଯା। ଏ, ହେଲେ ପୁଟଲ ଗୁଟେ ଅଛି, ଗୁଟେ କେନ୍ କେନ୍ ତୁଲି ତୁଲା ପାରବୁ କାଏଁ ଯେ? ଆଉ ଦେଖୁନ୍, ଇହାଦେକା ମୁଇଁ ଇଟା ସନସେଟ୍ ଭିଉ ଦେଖଉଥିଲି, ବହୁତ ସୁନ୍ଦର ଦିଶୁଥିଲା, ମାନେ ବହୁତ ବଢ଼ିଆ ଲାଗୁଥିଲା ସେ ଜାଗାରେ। ଆଉ ଆମର୍ ଗାଁ ନାଇଁନ, ତ ମୋର୍ ହେନ୍ତା କିଛି ଏକ୍ସପିରିଏନ୍ସ ନାଇଁ ଥାଇ ଗାଁରେ, ବାକି ଇନକେ ଆସିକରି ନା ବହୁତ ବଢ଼ିଆ ଲାଗୁଥିଲା। ଆମେ ଯେନ୍ 2-3 ଦିନ ଗାଁରେ ସୁଟିଂ କଲୁ, ମାନେ ବହୁତଟି ଗାଁରେ ସୁଟିଂ କଲୁ, ଏନ୍ତା ଖେତ୍ ଖଲାରେ ବହୁତଟି ସୁଟିଂ ହେଇଛେ, ତ ବହୁତ ବଢ଼ିଆ ଲାଗୁଥିଲା। ଆଉ ସେନ ଯେତ୍କି ବି ସମସ୍ତେ ଥିଲେ ନା, ସମସ୍ତେ ବହୁତ କୋଅପରେଟ୍ କରୁଥିଲେ। ଆଉ ଏନ୍ତା ଚାଷ୍ ହେସି, ଏନ୍ତା ସବୁ ଏତ୍କି ଏକଡ଼ରେ ଥିସି ବୋଲିକି ମୁଇଁ ନାଇଁ ଜାନିଥାଇ। ତାଙ୍କର୍ ଯେନ୍ ଚାଷ୍ କରୁଛନ୍, ତାଙ୍କର୍ ଇଟା ଟୋଟାଲ୍ ଗୁଟେ ସାଇଡ଼୍ରେ 2 ଏକର ଜମିରେ କରୁଛନ୍, ଆଉ ଗୁଟେ ସାଇଡ଼୍ରେ 4 ଏକର ଜମିରେ କରୁଛନ୍। ତ ଟୋଟାଲ୍ 6 ଏକର ଜମିରେ ପୁରା ତାଙ୍କର୍ ଚାଷ୍ ହଉଛେ। ଆଉ ମାନେ କହୁଥିଲେ ସେମାନେ କି ତାଙ୍କର୍ ଦିନକୁ ପୁରା 160ଟା ବସ୍ତା ପୁଟଲ୍ ବାହାରସି ବୋଲିକିରି। ଆଉ ମାନେ ବହୁତ ଦେଖିପାରୁଥିବେ ଆପଣମାନେ ବି, ଆଖି ନାଇଁ ପାଇବାର୍, ପୁରା ଏତ୍କି ବଡ଼ ଏରିଆରେ ପୁଟଲ୍ ଚାଷ୍ ହଉଛେ ଯେ। ଆଉ ଆମ୍ବ ଚାଷ୍ ବି ହଉଛେ, ଆଉ ପାତଲଘଣ୍ଟା ଚାଷ୍ ବି ହଉଛେ, ଆଉ ଇଟା ଅମୃତଭଣ୍ଡା ବି ଦେଖିପାରୁଥିବେ ଆପଣମାନେ, ପୁରା ଲାଇନ୍ ବାଇ ଲାଇନ୍ ଗଛ ଲାଗିଛେ। ମାନେ ବହୁତ ବଢ଼ିଆ, ପୁରା ବହୁତ ସୁନ୍ଦର ଦିଶୁଥିଲା ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ତାଙ୍କର ବି ମାନେ ଡେଲି ଇନକମ୍ ବହୁତ ବଢ଼ିଆ ହଉଛେ। ସେମାନେ କହୁଥିଲେ ସବୁ କି ବହୁତ ବଢ଼ିଆ ଚାଷ୍ ହଉଛେ ବୋଲିକିରି। ଆଉ ଇନ ଇ ଫିଲ୍ମ ଯେନ୍ ହେବା, ତ ସେଥିରେ ସବୁ ଜିନିଷ୍, ମାନେ ଅଲମୋଷ୍ଟ ସବୁ ଜିନିଷ୍ ହିଁ ରିଏଲ୍ ଅଛେ। ଯେନ୍ଟା କି ଆମେ OLIC ଅଫିସ୍ରେ କରିଛୁଁ, ସେନ ରିଏଲ୍ ଅଫିସର୍ ସାଙ୍ଗେ, ରିଏଲ୍ ଅଫିସ୍ରେ ସବୁ ରିଏଲ୍ରେ ସୁଟିଂ ହେଇଛେ। ଆଉ ଇନର୍ ବି ଯେନ୍ ଚାଷୀ ଥିଲେ, ତ ସେ ବି ରିଏଲ୍ ଆନ୍, ତାଙ୍କର୍ ବି ମାନେ ସଟ୍ ଯାଇଛେ, ସେ ବି ଅଛନ୍। ତ ଅଲମୋଷ୍ଟ ସବୁ ଜିନିଷ୍ ହିଁ, ମାନେ ଯେତ୍କି ସମ୍ଭବ ହେଇପାରିଥିତା, ସବୁ ରିଏଲ୍ ଅଛେ। ଆଉ ହେଥିର୍ ଲାଗି ବହୁତ ବଢ଼ିଆ ହେଇଛେ। ଦାଦା, କର ତ, କର ତ, କର ତ। एक से बढ़कर एक पूरा। ଦାଦା। ଗାଡ଼ି ଲାଗୁ ପହଲା। ବହୁତ ବଢ଼ିଆ ରାସ୍ତା ଅଛେ ଇଆଡ଼େ। ଗାଡ଼ି ଲାଗୁ। ଆରେ। Sunset view. ଆରମ୍ଭ ହେବା। ନାଇଁ? ଏ, ତୁଇ ଜାନୁ ବୋ, ଠିକ୍ ଅଛି।